ଯିବାର ଆଗରୁ ଆମେ ଆଜ୍ଞାମାନଙ୍କର ଲାଗି ସମ୍ବଲପୁରୀ ଗୀତଟେ ଗାଇକରି ଯିମା। ହେଁ? ଇ ମନି, ଆମର ପୂର୍ବତନ ସରପଞ୍ଚ ମହୋଦୟ ମ୍ୟୁଜିକ ପାର୍ଟିକୁ ଏବଂ କଳାକାରମାନଙ୍କୁ ସମସ୍ତଙ୍କୁ କିଛି ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ ଏକବାର। ହରି ବୋଲ। ଆଉ ପ୍ରେମ ସେ ଏକବାର ହରି ହରି ବୋଲ। ହରି ବୋଲ। ଆରେ ଇ ଜନମେ ନାଇଁ ହେଲୁ ମୋର୍ ସାଥୀ ସାଙ୍ଗ ଜୁରି। ଆରେ ଆର ଜନମେ ହେବୁ କି ନାଇଁ? ଇ ମୁଇଁ ଅଲଗା ରୂପେ ଥିମି, ତୁଇ ବି ଅଲଗା ରୂପେ ଥିବୁ। ମତେ ଚିହ୍ନବୁ କି ନାଇଁ? ଏ ଇ ଜନମେ ନାଇଁ ହେଲୁ ମୋର ସାଥୀ ସାଙ୍ଗ ଜୁରି। ଓ, ଲା, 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 ଲା। ଆରେ ଆର ଜନମେ ହେବୁ କି ନାଇଁ? ଏ ମୁଇଁ ବଦଲି ଯାଇଥିମି, ତୁଇ ବି ବଦଲି ଯାଇଥିବୁ, ଭଲ ପାଇବୁ କି ନାଇଁ? ଏ ମୁଇଁ ଅଲଗା ରୂପେ ଥିମି, ତୁଇ ବି ଅଲଗା ରୂପେ ଥିବୁ, ମତେ ଚିହ୍ନବୁ କି ନାଇଁ? ଆରେ ଠିକ୍ ହେଇଛେ ମୋର୍ ଭୁଲର ସଜା, ଆଏଜ୍ ମୁଇଁ ପାଇ ଯାଇଛେଁ। ମୋର୍ ଚାରିଆଡ଼େ ବୁଲୁଥିଲୁ, ହେଲେ ତତେ ଦେଖି ନାଇଁ ପାରୁଛେଁ। ଠିକ୍ ହେଇଛେ ମୋର୍ ଭୁଲର ସଜା, ଆଏଜ୍ ମୁଇଁ ପାଇ ଯାଇଛେଁ। ମୋର୍ ଚାରିଆଡ଼େ କେନ୍ଦ୍ରୁଥିଲୁ, ହେଲେ ତତେ ଦେଖି ନାଇଁ ପାରୁଛେଁ। ବୈରୀ ହେଲା ସଂସାର, ବିଧାତା କଲା ରେ ଦୂର। ବୈରୀ ହେଲା ସଂସାର, ବିଧାତା କଲା ରେ ଦୂର। କେନେ ଅଛୁ ଦେଖା ଦେବୁ କି ନାଇଁ? ଇ ମୁଇଁ ବଦଲି ଯାଇଥିମି, ତୁଇ ବି ବଦଲି ଯାଇଥିବୁ, ଭଲ ପାଇବୁ କି ନାଇଁ? ଏ ମୁଇଁ ଅଲଗା ରୂପେ ଥିମି, ମୁଇଁ ବି ଅଲଗା ରୂପେ ଥିମି, ମତେ ଚିହ୍ନବୁ କି ନାଇଁ? ମିନିର୍ ଦାଦା ଆଏ ମେ ମନି, ଓ, ମିନିର୍ ଦାଦା ଆଏ ମେ ମନି, ମିନିର୍ ଦାଦା ଆଏ ମେ ମନି, ମିନିର୍ ଦାଦା ଆଏ ମେ ମନି। ଦୁଃଖ କଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ, ଘରର କଥା ନାଇଁ ଜାନୁଛ। ଦୁଃଖ କଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ। ଇ ମୋର ଗୁଟା ଦରପଣ ପଡ଼ିଛେ ଖାଲି। ଇ ମୋର ଗୁଟା ଦରପଣ ପଡ଼ିଛେ ଖାଲି, ପଡ଼ିଛେ ଖାଲି। ଇ ନିନିର ଦାଦା ହାୟ ମେ ମଲି ଗୋ, ନିନିର ଦାଦା ହାୟ ମେ ମଲି, ନିନିର ଦାଦା ହାୟ ମେ ମଲି, ନିନିର ଦାଦା ହାୟ ମେ ମଲି। ନନିଲା, ଇଟା ମୋର୍ ଘରବାଲା ନୁହେଁ ସେ, ତମେ ମୋର୍ ଘରବାଲା, ମୋର୍ ଘରବାଲା ବୋଲିକରି କହି ଆସ ଯେ ବନି, ତମର ଘର, ମୋର୍ ଘରବାଲା ଘରକେ ଆସଲେ କି ନାଇଁ ଆସଲେ, କାଇଁ କାମ କହ ତ? ଏ ମା। ତମର ଦାଦା ତ ପାନିର ଭିତରେ ଫେପଲ, କୁସେରର ଭିତରେ ଅଗି, ମାଟିର ଭିତରେ ରେନ୍ଠା, ଧାନର ଭିତରେ ପୋଲ, ତାସର ଭିତରେ ଜକର। ମୋର୍ ଦୁଃଖର କଥା କାହାକେ କହମି ରେ ବନି? କାହାକେ ନି କହବ? ହଁ, ହଁ। ତମର ଦାଦା ରଙ୍ଗିଆଟା। ହେଁ? ରଙ୍ଗଟା। ରଙ୍ଗଟା ହେ? ତମେ ଦେଖିଛ? ଅନେକ କଥା ହେତା, ଲୋକ ଶୁନଲେ କାଁ ବୋଲେ? ସତେ ରଙ୍ଗଟା ହେ? ହଁ। ହେନ୍ତା ହେଲେ ମୁଇଁ ଚେକ୍ କରି ଦେଖସି। ଯା, ଯା। ହାୟ, ରାଧେଶ୍ୟାମ। ରାଧେଶ୍ୟାମ ବାବା ଓ ଚନ୍ଦ୍ରସେନା କଳାରେ କିଛି ଗୁରୁ ଭାର ମତେ ଦେଇଛନ୍ତି, ବୋଲା ଦେଖବାର। ହରି ବୋଲ। ଦାଦା, ଇ ଆସ୍ଲା ବେଲେ ନ ତୋର ମେହେଜି ଦେଖ ଛନ କରି ବାଖନି ଆନୁଛେ ଗୋ। ଆଚ୍ଛା। ଆର୍ ରଙ୍ଗ ରଙ୍ଗ ବୋଲଛେ, ଏଇ ରଙ୍ଗ କେନ୍ତା ଦେଖେ ଦେଖ ଗୋ। ତୁଇ ନାଇଁ ଦେଖବାର ଭେଲ। ଆହା। ଇଆଡ଼େ ଟିକେ ଦେଖି ଦେଖ, ବାମ୍ପା ମଜା। ଉପରକେ ଦେଖ, ଉପରକେ ଦେଖ, ତଲକେ। ଏ ରଙ୍ଗ ଟଙ୍ଗିଆ ହଜାଲୁ। ହଁ। ଆର୍ ହେଗିଆ ଚାରେ ଚାରେ ଘୁଡ଼କା ବଜାଲୁ। ଆଚ୍ଛା। ନନିଲ, ଯଦି ପ୍ରକୃତ ତମର ଦାଦା ଆସିଛନ୍, ହଁ, ହଁ। ବୋଇଲେ ତମର ଦାଦାକେ ମୁଇଁ ଗୁଟେ କଥା ପଚରା। କାଇଁ କଥା କହ? ତମର ଦାଦା ତ ଗଉଡ଼ ପିଲା ବୋଲୁଛେ। ହଁ, ହଁ। ଗଉଡ଼ ମାନେ କେତେ ପ୍ରକାର ଅଛନ୍ ତମର ଦାଦା ଜାନିଛନ୍? କେତେ ପ୍ରକାର ଗଉଡ଼ ଅଛନ୍? କେତେ ପ୍ରକାର ଗଉଡ଼ ଅଛେ ବୋଲଛ? ହଁ। ଛଅ କୁଆର ଗଉଡ଼ କେ ନଅ କୁଆର ମଗଧା। ଛଅ କୁଏର ଗଉଡ଼, ଗଉଡ଼। ନଅ କୁଏର ମଗଧା। ମଗଧା। ଆଚ୍ଛା, ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦ ଗଉଡ଼ ଆସିଛୁଁ। ତମେ ଖାଣ୍ଟି ଗଉଡ଼ ପିଲା? ହଁ। ଆଚ୍ଛା, ଏ ବାଡ଼ି ଗୁଟେ କାଏଁ ଧରିକରି ଆସିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଁ ତମର ଚରାବାର ଲୋକ। ହଁ, ହଁ। ରାଜବିକାଲ ବୋଲି ବାଡ଼ି ଗୁଟେ ଧରି ଦେଇଛୁଁ। ଏ ମା, ରାଜବିକାଲ ବୋଲି ବାଡ଼ି ଗୁଟେ ବୁଢ଼ା ଲୋକ ବୋଲିକରି ଧରି ବି ଦେଲ। ହଁ, ହଁ। ହେ କଲା ଧଳା ରଙ୍ଗ କାଏଁ ମାରିଛ? ଆଚ୍ଛା। କାଏଁ ଦେବୀ ଦେବତା ସେବିଛ? ହଁ। କେତେ ଛାନ୍ଦେ ଖେଲିଥିଲ? ହଏ ହୋ। କାଏଁ ତି ତାକେ କାଟି କରି ଆଣିଥିଲ? ଆଚ୍ଛା। କେତେ ଲମ୍ବା ତମର ବାଡ଼ିକେ ରଖିଥିଲ? ସବୁ ବୁଝେଇ କରି କହବ ବୋଲେ। ଏ କଥାବାର୍ତ୍ତା ସବୁ କହବାର ପଡ଼ବା? ହଁ। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହି। ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ଆଚ୍ଛା। ରଣ କଦମ୍ବ ବୃକ୍ଷ ଥିଲା ଟି ତହିଁ। କିଏ ରେ? ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ଗଣେ ତାକୁ କାଟି ଆଣିଲେ। ଆଣିଲେ। ଶ୍ରୀ ସମଲେଇ ଦେବତା ସେବିଲେ। ସେବିଲେ। ପତି ସ୍ୱଚ୍ଛନ୍ଦେ ଖେଳିଲେ ସେ ଗୋପାଲେ। ତୁମ ଆରାଧନା ଦେଲେ। ହଁ, ହଁ। ରଣ କଦମ୍ବ ବୃକ୍ଷ ଥିଲା ଟି ତହିଁ। ହଏ ଗୋ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଗୋପାଲେ ଗଣେ ତାକୁ କାଟି କାଟି ଆଣିଲେ। ଯେ କାଟି ଆଣିଲେ ଯେ କାଏଁତି କାଟି ଆଣିଥିଲେ? କାଏଁତି କାଟିଥିଲେ ବୋଲଛ? ଶଙ୍ଖ ମଲମଲ ପଥର କାଟିଥିନୁ, ଆର୍ ଗୋପାଲ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥର। ପଥରରେ। ଆଚ୍ଛା, କେତେ ଲମ୍ବା କରି କରି ଧରିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲର ବାଡ଼ି? 90 ଆଙ୍ଗୁଲ। ଆଚ୍ଛା, କେତେଟା ଗଣ୍ଠି ପଡ଼ିଥିଲା ବାଡ଼ି? ନଅଟା ଗଣ୍ଠି ଲାଗିଥିଲା। ନଅଟା ଗଣ୍ଠି? ନବ ଗଣ୍ଠି ବାଡ଼ି। ଏଇ କଲା ଧଳା ରଙ୍ଗ ମାରିଛେ କି ଏଇଟା? କଲା ଧଳା। କଲା ହଉଛେ କୃଷ୍ଣ, ହଁ। ଧଳା ହଉଛେ ରାଧା। ରାଧା। ବାଡ଼ି ତ ରାଧା କୃଷ୍ଣ ଅଛନ୍। ଓ, ରାଧା କୃଷ୍ଣ ବି ଅଛନ୍। ହଁ। ଆଗୋ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ମା କହ ଏ ସଭା ମଧ୍ୟ। ଆଗୋ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ମା କହ ଏ ସଭା ମଧ୍ୟର। ଇ ତୋର ମୁଡ଼ର ପାଗଡ଼ି କେ ଦେଲା ତୋର, ଇ ତୋର ମୁଡ଼ର ପାଗଡ଼ି କେ ଦେଲା ତୋର? ଆଗୋ ଚୁଟକୁ ଚୁଟା ଚୁଟାସି, ଛତା ଧରା ବିଦେଶୀ ମା କହ ଏ ସଭା ମଧ୍ୟର, କହ ଏ ସଭା ମଧ୍ୟର। ତମର ଦାଦା ଯେନ୍ ଗୋପାଲ ପିଲାମାନେ, ଗଉଡ଼ ଲୋକମାନେ ପଗଡ଼ିଟେ ବାନ୍ଧିଥିସନ୍। ହଁ, ହଁ। ସେ ପଗଡ଼ି ସର୍ବପ୍ରଥମେ କିଏ ବନେଇଥିଲେ? ହଇ ଗୋ। ଆଉ କିଏ ପିନ୍ଧିଥିଲେ? ଆଉ ଗଉଡ଼ ପିଲାମାନେ କାଏଁ ହେଲା ଯେ ପଗଡ଼ିଟା ବାନ୍ଧିଥିସନ୍? ବାନ୍ଧିଥିସନ୍। ସେ କଥା ଯଦି ମତେ ବୁଝେଇ କରି କହବେ ରେ ବନି, ହଁ। ଆମେ ଘରକେ ଆନମା, ହେନ୍ତା ବୋଲି କହିବୁ ଯ। ଆଗୋ! ଇ ପାଗ ତମେ କେନୁ ପାଇଛ? ଆଚ୍ଛା। ସର୍ବପ୍ରଥମେ କିଏ ପାଇ ବାନ୍ଧିଥିଲା? ହଁ। ତମକେ କିଏ ଦେଇଥିଲା ସେ କଥା କହ। ବାବୁ। ଓ। ଆମର ତର ବାବୁ ଖରା ତ ନା ବୁଲବାର ଲୋକ। ଇହାଦେ ଗୋ ମା ଖରା ମାସ। ସେ କଥା ଛାଡ଼ି କରି, ହଁ। ସର୍ବପ୍ରଥମେ ପଗଡ଼ିଟା କିଏ ତିଆରି କରିଥିଲେ? ଆଚ୍ଛା। ତମେ କାଏଁ ହେଲା ଯେ ବାନ୍ଧିଥିସ? ସେ କଥା ମତେ ବୁଝେଇ କରି କହ। ଇ କଥା ବି କହବାର ପଡ଼ବା। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହି, ମୋ ପାଗ ଜନ୍ମ ଚରିତ୍ର ଦେଉଛି ବୁଝାଇ। ବୁଝାଇ। ଆରେ ଅଶ୍ବିନୀ କୁମାର ମତେ ଦେଇଥିଲେ ଜରି। ଜରି। ଆରେ ବୃହସ୍ପତି ପାଗକୁ କରିଥିଲେ ତିଆରି। ତିଆରି। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ ଦ୍ୱାପରେ, ବାନ୍ଧିନୁ ଗୋପାଲେ। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ ଦ୍ୱାପରେ, ବାନ୍ଧିନୁ ଗୋପାଲେ। ହଁ। କଥା କହୁଛେ ଶୁଣୁଥା ଲୋ, କହୁଛେ ଶୁଣୁଥା। କହୁଥା। କଥା କହୁଛେ ଶୁଣୁଥା ଲୋ, କହୁଛେ ଶୁଣୁଥା। ଏ ମାୟା ଜଞ୍ଜାଲେ ନାଇଁ ଗୁରବତା, ଘରକେ ଗଲେ ହେମା ସବୁ କଥା। ଇ ମାୟା ଜଞ୍ଜାଲେ ନାଇଁ ଗୁରବତା, ଘରକେ ଗଲେ ହେମା ସବୁ କଥା। ଅଶ୍ବିନୀ କୁମାର ମତେ ଦେଇଥିଲେ ଜରି। ଆଚ୍ଛା। ବୃହସ୍ପତି ପାଗକୁ କରିଥିଲେ ତିଆରି। ସତ୍ୟ ଯୁଗରେ ନୃସିଂହ ବାନ୍ଧିଲେ, ହଁ, ହଁ। ଦ୍ୱାପରେ ବାନ୍ଧିଲେ ସର୍ବ ଗୋପାଲେ। ଗୋପାଲେ। ଓହୋ, ସର୍ବପ୍ରଥମେ ନୃସିଂହ ମହାତ୍ମା ବାନ୍ଧିଥିଲେ। ହଁ, ହଁ। ଦେଖ। ତୁମର ହେ, ଏ ନିନି ଦାଦା, ତୁମର ହେ ଚଷମା, ଚଷମା କେନୁ ପାଇଥିଲ ହୋ? ଏଟା ମଡେଲିଂ ଦୁନିଆ ହୋ। ତୁମର ଆଖି ଖନେ ନାଇଁ ଦିଶେ କି ରାତି ବେଲେ ଚଷମା ପିନ୍ଧସ ହୋ? ବୁଢ଼ା ଲୋକ ହୋ ଆରୁ। ଏ ମା, ବୁଢ଼ା ରାତି ଟିକେ ଦେଖା ନି, ଟାମରି ଢୁମରି ହେଇଯାଉଛି ବୋଲି ଚଷମା ଲଗା। ହଁ। ଆଗୋ ଇ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ ଗୋ, ସମର୍ପିଲେ। ଲାଷ୍ଟକୁ ଜୀବ ନାଥ ହୋଇବ ଉଛୁର, ନାଥ ମୋର, ନାଥ ମୋର। ଆଗୋ ହାତେ ଧରି କେନ୍ଦୁ ବାଡ଼ି, ହସ୍ତେ ଦଧି ଭାର, ପ୍ରାଣେଶ୍ୱର, ପ୍ରାଣେଶ୍ୱର। ଇ ମା, ଆସିଛେଁ ମୁଇଁ ଗଣୁ ପାଏନ୍, ଇ ପିଣ୍ଡା ଧରି କରି ହୋ। ନାଥ ମୋର୍ କାହା ଯାଇ କରି, ସୁନା ମୋର୍ କାହା ଯାଇ କରି। ଇ ମା, ଆସିଛେଁ ମୁଇଁ ଗଣୁ ପାଏନ୍, ପିଣ୍ଡା ଧରି କରି ହୋ। ନାଥ ମୋର୍ କାହା ଯାଇ କରି, ସୁନା ମୋର୍ କାହା ଯାଇ କରି। କେନ୍ତା ଲାଗୁଛେ ଗୋ? ସୁଆଦ ଲାଗୁଛେ ହୋ। ସୁଆଦ ଲାଗୁଛେ। ଇ ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଛୁଟକୁ ଛୁଟା ଗୋ, ରାନ୍ଧିଛେଁ ଗୋ ଛୁଟକୁ ଛୁଟା। ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖାହା ଝଟ୍ କରି ଓ ନାଥ, ଉଠ ଫଟ୍ କରି ଚାଲ ଛାଇ କରି। ନନୀ ଲୋ। ଏନ୍ତି କରି ଉଠା ରେ ବାବୁ, ମୁଇଁ ଟାଣାଙ୍ଗ କରି ଉଠେଇ ଦେସି ନା। ଚେନି ନି ଦାଦା। ହଁ। ଏନ୍ତା ଆସୁଥିବ। ତମକେ ଯଦି ହେନ୍ତି ଯଦି ସୋର ପଡ଼ିଛେ, ହଁ, ବେଲେ ମକେ ମେସେଜ କରବ, ପଲେଇ ଆସବି। ସତେ ତ? ହଁ। ଆଗୋ ଇ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂରୁ ରାଧା ତେରେ ବଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ମାଲେ ସେ ଫେରି ଆସଇ। ରୂପେଶ। ଆମର କେନା କହିଲେ? କେନା? ଆମର ରିଙ୍କୁ ବାବୁ ସମ୍ମାନ ସହିତ କିଛି ଟଙ୍କା ପ୍ରଦାନ କରିଥିଲେ, ଆଉ ସେମାନେ ଗୋଟେ ପ୍ରଶ୍ନଟେ କରିଥିଲେ। ତାପରେ ଇଆଡୁ ଗୋଟେ ଆମର ଦାଦା ଜଣେ ପ୍ରଶ୍ନ କରିଥିଲେ ଯେ ଯେକୌଣସି ହୋମ ଯଜ୍ଞ ହେଲେ ଆମେ ଯେକୌଣସି ମନ୍ତ୍ର ପଢ଼ଲା ସମୟରେ ଘିଅ ହଉ କି ଯାହା ଡାଲଲା ସମୟରେ ସ୍ୱାହା କରସୁଁ ବେଲେ ସେ ସ୍ୱାହାର ଅର୍ଥଟା କାଣା? ତ ଅଗ୍ନିଦେବଙ୍କର ଭାରିଯା ହଉଛନ୍ ଅଗ୍ନିପ୍ରିୟା। ତାଙ୍କର ଆଠଟା ନାମ ଅଛେ, ଆଠଟା ଅର୍ଥ ଅଛେ। ଅଛେ। ତ ଅଗ୍ନିଦେବକେ ସମର୍ପଣ କରସନ୍ ତାଙ୍କର ପତ୍ନୀକୁ, ହଁ, ବୋଲିକରି ଯେକୌଣସି ମନ୍ତ୍ର ଡାଲଲା ପରେ ସ୍ୱାହା ବୋଲିକରି ତାଙ୍କୁ କୁହାଯାଏ। ସମର୍ପଣ କରସନ୍ ଅଗ୍ନି ଦେବତାକେ। ହଁ। ତାଙ୍କର ପତ୍ନୀଙ୍କର, ଅଗ୍ନିଦେବଙ୍କର ଭାରିଯାଙ୍କର ଅର୍ଥ ହଉଛି ସ୍ୱାହା। ହଁ। ତେଣୁ କରିକରି ସମର୍ପଣ କଲା ସମୟରେ ସ୍ୱାହା ବୋଲିକରି କୁହାଯାଏ। ସେ ମନ୍ତ୍ର ଉଚ୍ଚାରଣ କରସନ୍। ହଏ ଗୋ। ତାପରେ ଆମର ଦାଦା ଗୋଟେ କଥା ପଚାରିଥିଲେ, ହଁ, ଯେ ଆଜିକାଲି କଲି ଯୁଗରେ କଲି ଯୁଗରେ କୁକୁରମାନେ ବାର ଲୋକ ଦେଖଲା ସମୟରେ ସେମାନେ ପ୍ରେମ ସମ୍ପର୍କ ରଖସନ୍। କାହାର ଅଭିଶାପରେ ସେମାନେ ପ୍ରେମ ସମ୍ପର୍କ ରଖସନ୍, ସେ କଥା ବୁଝେଇ କରି କହିଦେମା। ତ ମୂଳରୁ ହିଁ କହେମା ବୋଲେ ସମସ୍ତେ ବୁଝି ପାରବାରେ। ଇଟା ଖରାପ କଥା ନୁହେଁସେ କି ଅସମ୍ମାନ କଥା ବି ନୁହେଁସେ, ଇଟା ହଉଛି ଶାସ୍ତ୍ର କଥା। ହେ ଶୁଣ ଶୁଣ ସୁଜନ ଦେଇଣ ମନ ହୋ, ଶୁଣ ଶୁଣ ସୁଜନ, ବୁଝାଇ କହିବି ତତେ, ବୁଝାଇ କହିବି ତତେ ପୁରାଣ ଜ୍ଞାନ। ଶୁଣ ଶୁଣ ସୁଜନ ଦେଇଣ ମନ ହୋ, ଶୁଣ ଶୁଣ ସୁଜନ। କର୍ପୂରେ ଦେଖ ଜାଣ, ନୀଳଗିରି ଦାସୀ ପୁଣ। ଇନ୍ଦ୍ରର ସଭାରେ ଜାଣ, ନଳିନୀ ଦାସୀ ପୁଣ। ରହିଥିଲା ସେ ଠାବକୁ, ରହିଥିଲା ସେ ଠାବକୁ, ଦେଖ ସେ ଶୁଣ। ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ, ଶୁଣ ଶୁଣ ସୁଜ୍ଞଜନ। ତ ସ୍ୱର୍ଗପୁରେ ଦେବରାଜ ଇନ୍ଦ୍ରଙ୍କର ସଭାର ନାମ ହଉଛି ସୁଧର୍ମା ସଭା। ତ ସୁଧର୍ମା ସଭାରେ ଅନେକ ନର୍ତ୍ତକୀମାନେ ରହୁଥିଲେ। ରମ୍ଭା, ଉର୍ବଶୀ, ମେନକା, ତ ଏଇଟା ହଉଛି ମୁଖ୍ୟ ନର୍ତ୍ତକୀ। ହଁ। ତାଙ୍କର ସଙ୍ଗରେ ଆଉ ଗୋଟେ ନର୍ତ୍ତକୀ ଥିଲେ। ହଁ। ତାଙ୍କର ନାମ ଥିଲା ନୀଳୟିନୀ। ହଇ ଗୋ। ତ ନଳୟିନୀ ଯେତେବେଳେ ଇନ୍ଦ୍ରର ସଭାରେ ନୃତ୍ୟ କରୁଥିଲେ, ତ ସେ ଜନ୍ମରେ ନଳୟିନୀଙ୍କର ପତି ଗୋଟେ ରୋଗୀ ଲୋକଟେ ଥିଲେ। ତ ତାଙ୍କୁ ପ୍ରେମ ସମ୍ପର୍କ କରବା ଲାଗି ତାଙ୍କର ଟିକେ ବି ଇଚ୍ଛା ନାଇଁ ଥାଏ। ହଇ ଗୋ। ତ ସେଇ ସମୟରେ ନଳୟିନୀ ଘୋର ତପସ୍ୟା କରିଥିଲେ ମହାଦେବଙ୍କୁ। ହଁ, ହଁ। ଆଗୋ ତପସ୍ୟା କରିଲେ ପୁଣ ମହାଦେବକୁ ସେ ଗୋ। ତପସ୍ୟା କରିଲେ ଜାଣ ଦେବ ଦେବଙ୍କୁ ଯେ ପୁଣ। ମହାଦେବ ଆସି ଦେଖ, ମହାଦେବ ଆସି ଦେଖ, ବର ଯାଚି ଦେଲେ ହୋ। ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ତ ତାଙ୍କର ପତିର ପ୍ରେମ କେବେ ବି ସେମାନେ ଲାଭ ନାଇଁ କରିପାରୁଥିଲେ ନଳୟିନୀ ନର୍ତ୍ତକୀ। ହଁ, ହଁ। ତ ମହାଦେବଙ୍କୁ ଘୋର ତପସ୍ୟା କଲେ। ହଏ ଗୋ। ମୁଇଁ ତ ଇ ଜନ୍ମରେ ଜନ୍ମ ହେଇକରି ମୋର ଜନ୍ମଟା ବୃଥା ହେଇଗଲା ପ୍ରଭୁ। ହଁ। ମୁଇଁ ପତିର ସୁଖ ନାଇଁ ପାଇଲି। ହଁ। ମତେ ଏନ୍ତା ବରଟେ ଦିଅ ଯେ ମୋର ଗୁଟେ ପତିର ପାଞ୍ଚଟା ଗୁଣ ଥିବା ଭାଇ। ହଁ, ହଁ। ତ ମହାଦେବ ଖୁସି ହେଇକରି ତାଙ୍କୁ ବର ଦେଲା ସମୟରେ କହିଲେ, ଜଣେଙ୍କର ଦେହରେ ପାଞ୍ଚଟା ଗୁଣ କେବେ ବି ନାଇଁ ରହେ। ତ ମୁଇଁ ତତେ ଆଶୀର୍ବାଦ କରୁଛେ, ଆର ଜନ୍ମରେ ତୁଇ ଯେତେବେଲେ ଜନ୍ମ ହେବୁ, ହଁ, ତୁଇ ପାଞ୍ଚଟା ପତି ଘେନି କରି ତୁଇ ସୁଖରେ ରହିବୁ ଭାଇ। ପାଞ୍ଚଟା ପତି ଏକା ପାଇବୁ। ତ ସେ ପୂର୍ବ ଜନ୍ମର ନଳୟିନୀ ଦାସୀ ଦ୍ୱାପର ଯୁଗରେ ଦ୍ରୌପଦୀ ହେଇକରି ଜନ୍ମ ହେଲେ। ହଁ, ହଁ। ଆଗୋ ଦ୍ରୌପଦୀ ନାମରେ ଜାଣ ଜନ୍ମ ହୋଇଲେ ପୁଣ। ଦ୍ରୌପଦୀ ନାମରେ ଜାଣ ଜନ୍ମ ହୋଇଲେ ପୁଣ। ସ୍ୱୟଂବର କାଲେ ଦେଖ, ସ୍ୱୟଂବର କାଲେ ଦେଖ, ବିବାହ କଲେ ପୁଣ ହୋ। ଶୁଣ ଶୁଣ ସୁଜ୍ଞଜନ, ଦେଇଣ ମନ ହୋ, ଶୁଣ ଶୁଣ ସୁଜ୍ଞଜନ। ତ ଦ୍ରୌପଦୀ ଯେତେବେଲେ ବର ପାଇଥିଲା ମହାଦେବଙ୍କ ଠାରୁ, ମୁଇଁ ଯଦି ପାଞ୍ଚଟା ପତି ଯଦି କରମି, ହଁ, ବୋଇଲେ ସାରା ସଂସାର ଲୋକ ତ ମତେ ଅସତୀ, ବିଟପୀ, କଲଙ୍କିନୀ ନାରୀ ବୋଲି କହବେ। ମୁଇଁ କାଣା ସତୀ ସ୍ତ୍ରୀ ହେଇକରି ରହିବି ବୋଲି କହି ଯେତେବେଲେ ମହାଦେବଙ୍କୁ ଜଣାଲା ନଳୟିନୀ, ତ ମହାଦେବ ତାଙ୍କୁ ଗୋଟେ କଥା କହିଥିଲେ। ଯିଏ ଯଦି ପାଞ୍ଚଟା ପତି ଭିତରେ ଯିଏ ଯଦି ପ୍ରେମ ସମ୍ପର୍କ କରବା, ବୋଇଲେ ସେଇ ସମୟରେ ତାର ଚପଲଟା ତାର ବାଟ ଦୁଆରେ ଛାଡ଼ି ଦେଇକରି ଯିବା। ଆଉ ତାଙ୍କର ସାଙ୍ଗେ ପ୍ରେମ ସମ୍ପର୍କ କଲା ସମୟରେ କାହାର ବି ଦୋଷ ନାଇଁ ରହେ, ଆଉ ତୁଇ ପ୍ରକୃତ ସତୀ ସ୍ତ୍ରୀ ହେଇକି ରହେ ବୋଲିକରି ଆଶୀର୍ବାଦ କରିଥିଲେ ମହାଦେବ। ତ ଯେତେବେଲେ ଯଜ୍ଞରୁ ଜନ୍ମ ହେଇଥିଲେ ଯାଜ୍ଞସେନୀ, ହଁ, ତାଙ୍କର ନାମ ହଉଛି ଦ୍ରୌପଦୀ। ତ ଦ୍ରୁପଦ ରାଜା ଗୋଟେ ସ୍ୱୟଂବର ନିର୍ମାଣ କଲେ। ତାଳ, ସାତ ତାଳ ପର୍ଯ୍ୟନ୍ତ ଗୋଟେ ଖମ୍ବ ନିର୍ମାଣ କଲେ। ହଏ ଗୋ। ଆଉ ଖମ୍ବର ଉପରେ ଗୋଟେ ଚକ୍ର ବୁଲୁଥାଏ। ହଁ। ଚକ୍ରର ନାଁ କେନା ଗୋ? ସେ ଚକ୍ରର ନାମ ହଉଛି ରାଧା ଚକ୍ର। ରାଧା ଚକ୍ର। ଚକ୍ର ଉପରେ ଗୋଟେ ମାଛ କିନ୍ଦୁରୁଥାଏ। ହଁ। ସେ ମାଛ କେ ମାଛ? ସେ ମାଛ ହଉଛି ରୋହି ମାଛ। ତ ମାଛର ଏଁଖକେ ଏଁଖ ଯଦି ଯେନ୍ ବୀର ସରଲ ଯାବା, ବୋଲେ ଦ୍ରୌପଦୀଙ୍କୁ ବାହା ହେଇପାରବା ବୋଲିକରି ଏଟା ସ୍ୱୟଂବର ରଖାଯାଏ। ହଁ, ହଁ। ତ ଦ୍ରୌପଦୀ ଯେତେବେଲେ ଅର୍ କିଏ କିଏ ମାରି ପାରିଥିଲେ ଜାଣିଛ? କିଏ, କିଏ? ସ୍ୱର୍ଗପୁରେ। ଠିକ୍ ଅଛେ ନା, ହେନୁ କହ। ହେନୁ କହ ନା ଗୋ, ଶୁଣି ହଉଛେ ନା। ହେନୁ କହ ନା, ଶୁଣି ହଉଛେ। ଉତ୍ତର ତ ଦଉଛେ, ଶୁନ ତ। ଶୁନଲେ ତ ହେବା। ଗୁନ୍ଦଲୁଛ କାଁ କରି? ନନିଲା। ହଁ। ତ ସ୍ୱର୍ଗେ ଯେ ଶଚୀପତି ଇନ୍ଦ୍ର, ହଏ ଗୋ। ପାତାଲେ ବାସୁକୀ ସର୍ପ। ସର୍ପ। ମର୍ତ୍ତ୍ୟପୁରେ ବୀର ପାଣ୍ଡବ ଅର୍ଜୁନ। ଅର୍ଜୁନ। ଯେନ୍ତା ସରକେ ଉଠିକରି ତଲକୁ ଯେ ଦୁଷ୍ଟି, ଉପରକୁ ଯେ ମୁଷ୍ଟି। ମୁଷ୍ଟି। ତଲକେ ଦେଖିକରି ଯେତେବେଲେ ପାଣି ଛେରାକେ ଦେଖିକରି ମାଛର ଏଁଖକେ ଏଁଖ ମାରି ଦେଇଛନ୍। ହଁ। ସେ ଦ୍ରୌପଦୀଙ୍କୁ ବାହା ହେଇଥିଲେ। ହଏ ଗୋ। ତ ଦ୍ରୌପଦୀଙ୍କୁ ପାଞ୍ଚ ପାଣ୍ଡବ ଯେତେବେଲେ ଘରକେ ଆଣୁଛନ୍, ହଁ। ମାତା କୁନ୍ତୀ ସେ ସମୟରେ ରନ୍ଧା ବଢ଼ା କରୁଥିଲେ। ତ ସେଇ ସମୟରେ ମାତା କୁନ୍ତୀକୁ ପଞ୍ଚ ପାଣ୍ଡବ କହିଲେ, କାଣା? ଯେ ଆମେ ଗୁଟେ ଜିନିଷଟେ ଆନିଛୁ ମା। ହଁ। କେନ୍ତା କରମୁ ବଏଲେ? ହଏ ଗୋ। ତ ମାତା କୁନ୍ତୀ କାଁ ବଏଲେ? କାଣା କହିଲେ? ସବୁଦିନ ପରି ଇ ଯେନ୍ ଜିନିଷଟା ଆନିଛନ୍, ତମେ ପାଞ୍ଚ ଭାଇ ବାଣ୍ଟି କରି ଖାଇଦିଅ ବଏଲେ। ହଁ, ହଁ। ମାଙ୍କର କଥାକେ ତ ପଞ୍ଚ ପାଣ୍ଡବ କାଟି ନି ପାରନ୍। ଅର୍ଜୁନ ସିନେ ସ୍ୱୟଂବର କରିକି ଆଣିଥିଲେ। ହଏ ଗୋ। ତ ମା କୁନ୍ତୀ କଥାକେ ନେଇ କାଟି କରି ପାଞ୍ଚଟା ଭାଇ ଦ୍ରୌପଦୀଙ୍କୁ ପ୍ରେମ ସମ୍ପର୍କ ବେଲେ ବିବାହ କରିଥିଲେ। ହଁ, ହଁ। ତ ସେଇ ସମୟରେ ଦିନେକର ଘଟଣା, କାଣା ହେଇଛେ? ଗୁଟେ ବଡ଼ ଭାଇ ପ୍ରେମ ସମ୍ପର୍କ କରବା ଲାଗି ସେ ଦ୍ରୌପଦୀଙ୍କର କକ୍ଷକେ ଯାଇଥିଲେ। ହଏ ଗୋ। ତ ସେଇ ସମୟରେ ତାଙ୍କର ଚପଲକେ ବାଟେ ରଖିକରି ଯିବାର କଥା। ହଁ, ହଁ। ମହାଦେବଙ୍କର ଆଶୀର୍ବାଦ ପଡ଼ିଛି। Signal, signal. ତ ସେ ଚପଲଟା ଯେତେବେଲେ ବାଟେ ରଖିକରି ତାଙ୍କର ସାଙ୍ଗେ ସମ୍ପର୍କ ରଖବାର ଲାଗି ଯାଇଛନ୍, ହଁ। ସେଇ ସମୟରେ ଗୁଟେ କୁକୁରଟା ସେ ଚପଲକେ ଉଠେଇ କରି ନେଇଗଲା। ହଏ ଗୋ। ତ ଆଉ ଜଣେ ଭାଇ ଆସିଲା ଯେ ଚପଲଟା ନେଇନ। ହଁ, ହଁ। ଦେଖଲା ଯେ ଆଜି ତ ଦ୍ରୌପଦୀର କକ୍ଷରେ କିଏ ନେଇନ, ମୁଇଁ ଯାଇ ସେ ପ୍ରେମ ସମ୍ପର୍କ ରଖବି ବଏଲେ। ହଏ ଗୋ। ତ ଦ୍ରୌପଦୀ ଲଜ୍ଜା ହେଇଗଲେ। ହଁ। ଆଉ ତମେ ତ ଜାଣିଛ ଯେ ବାଟରେ ଚପଲ ରଖାଯାଇଛି, ତମେ କାଇଁ ହେଲା ଯେ ମତେ ହିନିସ୍ତା କଲ ବୋଲିକରି ଯେତେବେଲେ ପ୍ରମାଣ କଲେ ଯେ ଗୁଟେ କୁକୁର ଛୁଆଟା ଚପଲକେ ବେଟି ନେଇଛି। ହଁ। ତ ସେଇ ମା ଦ୍ରୌପଦୀ ଅଭିଶାପ ଦେଇଦେଲେ କୁକୁରକୁ। ହଁ। ମତେ ଯେନ୍ତା 12 ଲୋକର ଲଗେ ତୁଇ ହିନିସ୍ତା କଲୁ, ତତେ ବି ମୁଇଁ ଅଭିଶାପ ଦଉଛେ। ହଁ, ହଁ। ତୁଇ ବି 12 ଲୋକର ଲଗେ ହିନିସ୍ତା ହେବୁ। ହେବୁ। ବୋଲିକରି ଅଭିଶାପ ଦେଇଥିଲେ ସେ କୁକୁରକୁ। ହଁ। ଆଗୋ ଏହିପରି ଜାଣ ଜାଣ ପୁରାଣର ବିଧାନ। ହେ, ହେ। ଏହିପରି ଜାଣ ଜାଣ ପୁରାଣର ବିଧାନ। ଭୁଲ ଥିଲେ କ୍ଷମା କର, ଭୁଲ ଥିଲେ କ୍ଷମା କର, ସଭାର ଜନ ହେ, ଶୁଣ ଶୁଣ ସୁଜ୍ଞାଜନ, ଦେଇଣ ମନ ହେ, ଶୁଣ ଶୁଣ ସୁଜ୍ଞାଜନ। ଇହାଦେ ଆମେ ଘରକେ ଯିବାର ସମୟ ହେଇଗଲା। ହେଲାନ। ଘରକେ ଯିମା। ହଁ। ଆଗୋ ଇ କରଞ୍ଜ ପତର କଲା। ଆଗୋ କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା।